ବୁଆ, ବିନା ପଢ଼ିକରି ଏକ୍ଜାମ। ହେଲେ ମନ୍ ନାଇଁ ଲାଗେ, ମୁଇଁ ସାଜଘର ବନାମି ବୋଲି। 3 ନମ୍ବର ସେମିଷ୍ଟାରର ଆସାଇନମେଣ୍ଟ ପେପର ଦିଆ ହେଇଛେ ଦେଖ। ଜୁହାର, ନମସ୍ତେ, ଆଶା କରୁଛେଁ ଭଲ୍ ଥିବ ସମସ୍ତେ। ଆଉ ୱେଲକମ୍ କରୁଛେଁ ମୋର୍ ଆଟେ ନ୍ୟୁ ଭ୍ଲଗ୍‌କେ। ତ ଏଜ୍ ଆମର୍ ଲାଷ୍ଟ ଏକ୍ଜାମ ଥିଲା, ଆର୍ ଏକ୍ଜାମଟା ବି ସରିଯାଇଛେ। କଲେଜକେ ତ ଦେଖାମି ବୋଲୁଥିଲି, ହେଲେ ମୋବାଇଲ ରଖବାର୍ ଜାଗା ହେଲେ ତ ସୁବିଧା ହେଲେ ତ, ହେଥିର୍ଲାଗି ମୁଇଁ ମୋବାଇଲ ହିଁ ନେଇନି। ଆର୍ ଏବେ ଇଭିନିଂ ଟାଇମ୍ ହେଲାନା, ଦେଖୁଛ କି ନି? ତ ଇଭିନିଂ ଟାଇମ୍‌ରେ ଆମେ ବୁଲି ଯାଉଛୁ। ଆରେ ଦେଖ, ଆମର୍ ପାର୍ଟନର ନିକେ ଏଟା କେନ୍ ଆଡ଼େ ବୁଲି ନଉଛେ ବୋଇଲେ, କେନ୍ ଆଡ଼େ ନଉଛ ଯେ ମୁଇଁ ନି ଜାନେ, ମକେ ଡାକି ନଉଛ, ଦେଖୁଛ କି ନି? କେନ୍ ଆଡ଼େ ଯିମା ହୋ? ସ୍ମାଇଲ୍ ଦେଖୁଛ କି ନି? ଦେଖ, ସ୍ମାଇଲ୍ ଫିଦା ହେ, ଫିଦା ହେ। କେନ୍ ଆଡ଼େ ଯିମା କହ, କହିଦିଅ ଦେଖ। ଯିମା ହାଡ଼େ ଖାନା ପିନା ଟିକେ କର୍ମା, ଆରେ ଆମା। ତ ଇଆଡ଼େ ବୁଲି ଯିମୁ ବୋଇଲେ ବୁଲି ଯାଉଛୁ ଆମେ। ଆଉ ଦେଖ, ଏଇଟା ଆକ୍ଚୁଆଲି ଯେନ୍ ଝୁଟି କଟା ହେଇଛେ, ଦେଖୁଛ ନି ଏଟା? ଆନ୍ଧ୍ରାର ଆମେ ଇନ ରହୁଛୁ ଦର୍ଶୀର, ପ୍ରାୟ ଘରେ ମାନେ ଇଭିନିଂ ଟାଇମ୍‌ରେ ମାନେ ସବୁଦିନ ଏକା ସବକର୍ ଘରେ ଝୁଟି କାଟସନ୍। ଏଇଟା ଗୋଟେ ତାକର୍ ଇନ କଲଚର୍ ହେ ଭାଇ, ସବକର୍ ଘରେ ଝୁଟି କାଟସନ୍। ଆରୁ ଟାଉନ୍ ପାଖକେ ଆମେ ପଲେଇ ଆସିଲୁ ନା ଏଇଟା। ତ ଚାଲ, କେନ୍ କେନ୍ ବୁଲି ଯାଇଛୁଁ ଯେ, କେନ୍‌କେ ବୁଲି ଯାଇଛୁଁ ଯେ, ଇ ଲୋକ୍ କହବା ନା ଆଗକେ ଗଲେ। ତ ଏବେ ଆମେ ମେନ୍ ରୋଡ଼କେ ବାହାରି ଯାଇଛୁଁ। ଆଉ ଆକ୍ଚୁଆଲି ମେନ୍ ଟାଉନଟା ସିଆଡ଼େ ଅଛେ, ଟିକେ ଆଗେ ଆମେ ଆସିଲୁ ନା କିନି ଇଆଡ଼େ। ବୋଇଲେ ଟାଉନର ନି ଭିତରେ ଏକା ଗଲି ଭିତରେ ଗୋଟେ ବାହାରନୁ, ହେଥିର୍ ଲାଗି ଇଆଡ଼େ କେନ୍ ଜାଗା ଗୋଟେ ବୁଲବା ଲାଗି ଅଛେ, ତ ସେନକୁ ବୁଲି ଯାଇଛୁଁ। ତ ଦେଖ, ଆମେ ପଲେଇ ଆସିଛୁଁ ଦର୍ଶୀର ଗୋଟେ ପାର୍କ, NTR ଏଇଟା ପାର୍କ ପଲେଇ ଆସିଛୁଁ ବୁଲବାର୍ ଲାଗି। କାଣା ଅଛି ତାଲା ଭିତରକେ ଯାଇକରି ଦେଖୁଛେ ନାଇଁ ହୋ ସଫଲ? ଭଲସେ ଟିକେ ଏକ୍ସପ୍ଲେନ୍ କରବ, କହିଦେବ କେକାଟା ବନା ହେଇଛି ଯେ। ଦେଖ, ଏନ୍ତା କିଛି ଅଛି ସମଲା ପରେ, ଗେଟ୍ ପରେ ଭ୍ୟୁ। ତ ଦେଖ, ଭିତରର ଭ୍ୟୁ ଏନ୍ତା କିଛି ଅଛି। ହେତେ ଖାସ୍ ନି ନା, ବାକି ଖାସ୍ ନି ଥିଲେ ବି କେଁ କରବ, ପାର୍କ ବଲବାର ଜିନିଷ ହିଁ ଆମର ଆଡ଼େ ନି ନା। ତ ଇଆଡ଼େ ମସ୍ତ ଦେଖା ଯାଉଛି ଏଇଟା। ବୁଝଛ କି ନି, ଆମର ସାଙ୍ଗମାନେ ମସ୍ତ କଥା ହେତେଲେ ଆମେ ଏଟା ବୁଲି ଯାଉଛୁଁ। ଆରୁ ସେ ଦୁଇ ଜଣ ବି ନୂଆପଡ଼ାର ଏ, ଆମର ନୂଆପଡ଼ା। ଆଉ ଦେଖୁଛ କି ନି, ଇ ଲୋକ୍ ଆଗନୁ ଧେଇଁ ଆସଲା, ଆମକେ ଦୁଇ ଲୋକକେ ଛାଡ଼ିଦେଲା ରେ। ଏନ୍ତି ଲୋକ୍ ଥିସନ୍, ଇଟା ଏକ ନମ୍ବର ସେଲଫିଶ ଲୋକ୍ ଇଟା, ଜାନତା। ମତଲବିଆ ଲୋକ୍ ବୋଲସନ୍ ଏନ୍ତି ଲୋକକେ। ଏ କି ନି? ହଁ, ଏକ ନମ୍ବର ହେବା। ଆରୁ କେନ୍ ଆଡ଼େ ଯିମା ଯେ? ତମେ ନମା, ତମେ ଯେନ୍ ଆଡ଼େ ଯିବ ବୋଲେ ସିଆଡ଼େ ଯିବା, ହେଲା। ଓ, ଦେଖୁଛ କି ନି କେନ୍ତା ଖାସ୍ ଅଛେ ପାର୍କ। ତ ପାର୍କକେ ବୁଲି ଆସିଥିନୁ, ଆରୁ ଆମର୍ ଗ୍ରୁପର ଆମେ ଭେଟି ଯାଇଛୁ ଆମର୍ ହ୍ୟାପି ପାର୍ଟନରକେ। ଦେଖୁଛ କି ନି, ଇ ଲୋକ୍ ପୁରା ସବୁବେଲେ ହେପୁ ଥିସି ନା, ନାଇଁ ହୋ? ଇଟା ସ୍ୟାଡ୍ ହେ। ହେଁ? ତାକର୍ ନାଁଟା ଖାଲି ହ୍ୟାପି ହେ କି ନି? ଏ ନାଁଟା ହ୍ୟାପି। ଆର୍ ପାର୍ଟନର? ସ୍ୟାଡ୍ ଭାଇ ପୁରା। ଆର୍ ପାର୍ଟନର, ପଛ୍ ଆଡ଼େ ଦେଖୁନ, ଏଟା କେନ୍ଟା ଲେଖା ହେଇଛେ ଯେ? ଗାଜେବୁ। ଏଟା କେଣା, ତାର୍ ମାନେ କେଣା ହୋ? ଝାଡ଼ା ଯିମା। କି ଗାଁ ଯିବୁ ହେ? ଲାଟ୍ରିନ୍ ଇଆଡ଼େ ଅଛେ ବୋଲିକିରି ଏଟା ଏରୋ ମରା ହେଇଛେ। ଦେଖ ପାର୍କ, ଇଭିନିଂ ଟାଇମ୍ ହେଲା ନା ବୋଲେ ତ, ଆରୁ ଆମର୍ ଗ୍ରୁପର ଏଦେ ବି ଅଛନ୍, ଫଟୋ ଉଠଉଛନ୍ ଆମର୍ ବଏନ୍ ମାନେ ଏଟା। ପାର୍କ ଆଡ଼େ ଟିକେ ବୁଲାବୁଲି କଲୁ, ଆରୁ ଏବେ ଯାଉଛୁ ଟାଉନ୍ ଆଡ଼େ ଟିକେ ବୁଲବା ଲାଗି। ଦେଖ, ଜଷ୍ଟ ଏଟା ଯିମା ଆଗେ। ରାତି ବୁଲି ବୁଲା କରି ଆମେ ଆସ୍ଲୁ, କାଲି ସନ୍ଧ୍ୟା ବେଲେ କଥା ତ। ଆରୁ ଏଜ୍ ଆମକୁ ବାହାରବାର ଅଛି, 3 ବଜେ କି 4 ବଜେ ବାହାରମୁ ନାଇଁ ତ? କେତେ ବଜେ ବାହାରମୁ? 9 ବଜେ ଟ୍ରେନ୍ ଅଛି, ବୋଲେ 3-4 ବଜେ ଆଡ଼େ। 3-4 ବଜେ, 5 ବଜେ ଆଡ଼େ। ହଁ, ଆଉ ସଭେ ତ ଏଟା ବ୍ୟାଗ୍ ମାନେ ପ୍ୟାକିଂ କରି ସାରଲେ ନା, ମୁଇଁ ନାଇଁ କରିଥେ, ଦେଖୁଛ କି ନି? ଯେନ୍ତି ପକେଇ ଦେଇଥିଲି ଏଟା, ଏବେ ବ୍ୟାଗ୍ ପ୍ୟାକିଂ କରୁଛେଁ। ଆରୁ ନେକ୍ସଟ ସେମିଷ୍ଟାର ଲାଗି, ମାନେ 3 ନମ୍ବର ସେମିଷ୍ଟାରର ଆସାଇନମେଣ୍ଟ ପେପର ଦିଆ ହେଇଛେ ଦେଖ। ଆର୍ 4 ନମ୍ବର ସେମିଷ୍ଟାର ବି ଆସାଇନମେଣ୍ଟ ପେପର। ଆମର୍ କଲେଜର ନାଁ ହଉଛେ ଦେଖ, ଶ୍ରୀ ସରସ୍ୱତୀ କଲେଜ ଅଫ୍ ଏଜୁକେସନ୍। ଏଟା ଅଲ୍ ଡିଟେଲ୍ସ ଅଛେ ଆମର୍ କଲେଜର। ତ ଚାଲ, ପ୍ୟାକିଂ ପୁକାଂ କରସି ମୁଇଁ ବି ଟିକେ। ତ ଦେଖ, ଆମର୍ ପାର୍ଟନର ମାନେ ପୁରା ମେକଅପ୍ ପତର ଚାଲିଛେ କରୁଛେ। କାଁ ହୋ? କାଁ ହୋ? କେଁ ବୋଲଛନ୍? କେଁ ବୋଲଛ? କହିଦେବ ଦେଖ। ବାହାରମୁ ତ? ଦେଖୁଛ କି ନି ଜୋରସୋର ପୁରା। ଆର୍ ଆମର୍ ସଫଲ ଦା ପୁରା ତାକୁ ଖୋଜୁଛନ୍, ପଦେ କହିଦେ କାଣା ଗୁଟେ। ଘରକେ ଯିମା। ଯିମା ତ? କି ଆନ୍ଧ୍ରା ଯାଉଛ? ଆନ୍ଧ୍ରା ଅଛୁ। ଅଛ, ଓ, ମିଷ୍ଟେକ୍। ଆର୍ ଆମର୍ ପାର୍ଟନରକେ ତ ଦେଖୁଥିବ। ତ ଏବେ ଆମେ ରୁମ୍ ନୁ ବାହାରିଛୁଁ। ଆମର୍ ରୁମ୍‌କେ ତଲା ତୁଲି ଦେଲୁ। ସବେ ଏଟା ଗୁଟେ ଗୁଟେ ତଲକେ ଉତରାତେ ଯାଉଛୁଁ ଆର୍ କେ। ମୁଇଁ ବି ଉତରୁଛେଁ। ସବେ ସାଙ୍ଗମାନେ ଆମେ ପଲେଇ ଆସୁଁ, ଦେଖୁଛ କି ନି ଏଟା ଗାଡ଼ି ଲାଗିଛେ ଭ୍ୟାନ୍। ଆଉ ଏଦେ ଆମର ହ୍ୟାପି ପାର୍ଟନର ମାନେ ବସିଥିଲେ ନା, ଦେଖୁଛ କି ନି ସବେ। ଗଜାନନ ଦା, ଓ ଗଜାନନ ଦା, ଏଦେ ଦେଖିଦିଅ ଆଡ଼େ ଟିକେ। 5 ଦିନ କେନ୍ତା କଟାଲ ଟିକେ କହିଦିଅ। ବହୁତ ଭଲ ଲାଗଲା ରେ ଭାଇ। ଭଲ ଲାଗଲା ତ? ନା ଯିବାର୍ ଲାଗି ମନ ନାଇଁ ଲାଗେ, ମୁଇଁ ଶାଶୁଘର ବନାମି ବୋଲି। ହଁ, ମୁଇଁ ବି ହେନ୍ତି ବୋଲି ମନ, ତମର ଶାଲିକେ ମୁଇଁ ବିହା ହେମି, ଜଲଦି ଜଲଦି ତମ ବିହା ହବ। ଆଉ ତିନଟା ଭ୍ୟାନ୍ ଲାଗିଛେ ଭିତରେ, ସବେ ବସଲେ ନା। ତ ମୁଇଁ ବି ବସଛି। ଉପରେ ଏଟା ସାମାନ ଲଦା ଲଦି ଚାଲିଛେ, ଦେଖୁଛ କି ନି? 1-1.5 ଘଣ୍ଟା ଟ୍ରାଭେଲିଂ କଲା ପରେ ଆମେ ପହଞ୍ଚି ଯାଇଛୁଁ ଅଙ୍ଗୁଲ ରେଲୱେ ଷ୍ଟେସନକେ। ଦେଖୁଛ କି ନି, ଏଟା ସାଙ୍ଗମାନେ ସଭେ ଅଛନ୍। ଆରୁ ଏକ, ଦୁଇ, ତିନିଟା ବୋଲେରୋ ଲାଗିଥିଲା, ତିନିଟା ବୋଲେରୋରେ, ସେ କେନ୍ ଗାଡ଼ି ଯେ ବୋଲେରୋ ବୋଲସୁଁ ନା ଆମେ, ବୋଲେରୋରେ ଆସିନୁ ଏଟା। ଇନ୍ଦ୍ର ପାର୍ଟନର, କେନ୍ତା ବିତାଲା 5-6 ଦିନ କହିଦିଅ ଟିକେ। ବିନା ପଢ଼ିକରି ଏକ୍ଜାମ। ହେଁ? ଏଟା ଟପର ଷ୍ଟୁଡେଣ୍ଟ ଆଜ୍ଞା, ହେ କି ନି? ଆର୍ ହେଟା ଗୁଟେ ହେ ଲୋକ୍ ଲୁକୁଛେ, ଲାଜେଇ ଯାଉଛେ। ବେଡ଼ା ଲାଜୁଛେ ବଲସତ୍ କେ ଯେ। ପାର୍ଟନର, ବେଡ଼ା ଲାଜୁଛେ ବଲବେ ଦେଖ। ହେଁ? ତ ଯାଏସୁଁ ତାହେଲେ ଭିତରକେ ଆମେ ବି। ଅନଲାଇନ୍ ମାର୍କେଟିଂର ପାୱାର ଦେଖୁଛେ ତମକେ ଦେଖ। ରେଲୱେ ଷ୍ଟେସନର ଖାନା ନି ଖାଇକରି, ଟ୍ରେନରେ ଯେନ୍ ମାନେ ସଫର କରୁଛନ୍ ସେମାନେ ଦେଖ, ସ୍ୱିଗି ଆର୍ ଜୋମାଟୋନୁ କେତେ ଅର୍ଡର କରିଛନ୍, ଖାଲି ଖାନା ଅର୍ଡର କରିଛନ୍ କେତେ ନି କେତେ। ଦେଖୁଛ କି ନି, ଆମର୍ ଗ୍ରୁପର ସବେଟା ଠିଆ ଉଠିଛୁଁ। ଆମେ ଆକ୍ଚୁଆଲି 40 କି 45 ଜଣ ଅଛୁଁ। ଆଉ ଟ୍ରେନ୍ ନାଇଁ ଆସବାର୍ ନା ଆମର୍, ନାଇଁ ହୋ? କେତେବେଲେ ଟ୍ରେନ୍ ଆଇବା? ନେକ୍ସଟ ଅଛି ନା? 9 ବଜେ, 10 ବଜେ ଖାଏ ନା। ତ ଆମର୍ ଟ୍ରେନ୍ ଆସଲେ ବସମା। ଏ ଦେଖ ମୋର୍ ବହେନକେ ଭାଗି ଯାଉଛେ, ଦେଖୁଛ କି ନି? ତ ନେକ୍ସଟ ଆମର୍ ହି ଟ୍ରେନ୍ ଅଛେ, ତ ଦେଖୁଛ, ଆମେ ସଭେ ଯାଉଛୁଁ ଏଟା। ଆମର୍ ପାର୍ଟନର ବି ପୁରା handsome boy, good boy, good boy ନାଇଁ ହୋ, ହ୍ୟାଣ୍ଡସମ୍ ବୟ ହୋ, ଗୁଡ୍ ବୟ ନାଇଁ ସେ। ଯୁ ତାହେଲେ କେତେ ନମ୍ବର, 1 ନମ୍ବର ପ୍ଲାଟଫର୍ମରେ ନା କେନ ଲାଗ୍ବା ଯେ, ହିଆଡ଼େ ଲାଗିପାରେ ଲାଷ୍ଟ ଆଡ଼େ। 2-3 ଘଣ୍ଟା ତକ୍ ୱେଟ୍ କଲା ପରେ ଦେ ଫାଇନାଲି ଆମର୍ ଟ୍ରେନ୍ଟା ବି ପଲେଇ ଆସଲା। ଆଉ ଇ ଲୋକ୍ ହାତ ମାରୁଛେ ଅଟକ ଅଟକ ବୋଲି କରି ବି ନି ଅଟକବାର୍, ଦେଖୁଛ କି ନି, ପଲଉଛେ କେନ୍ ଆଡ଼କେ ଯିବା ଯେ। S3 ବଗିରେ ଆମର୍ଟା ଅଛେ, ଦେଖୁଛ କି ନି? ଆମର୍ ଗ୍ୟାଙ୍ଗ ବାଲେ ସବୁ ଏଟା ବସିଛନ୍। 3.5 ଘଣ୍ଟାର ୱେଟିଂ ପରେ ପଲେଇ ଆସିଛେ ଆମର୍ ଟ୍ରେନ୍। ଆର୍ ଆମେ ଟ୍ରେନ୍ ଉପରକେ ଚଘଲୁ ନା, ଦେଖୁଛ କି ନି? ଆମର୍ ସାଙ୍ଗସାଥି ମାନେ ଯାର୍ ସିଟ୍ରେ ସେଇଟା ବସୁଛନ୍ ଏବେ। ତ ଚାଲ, ଟ୍ରେନ୍ରେ ସଫର କରୁଛ ବୋଇଲେ ଏଇ ମହାଶୟର ମୁହଁକେ ଦେଖବାରଟା ତ ସିଓର ହେ, ଦେଖୁଛ କି ନି? ମାନେ ଆମେ ଜଷ୍ଟ ବଗଲୁଆଁରୁ ପହଞ୍ଚି ଗଲେ, ଟିକେଟ୍ ଦେଖା ବୋଲିକରି। ତ ଆମର୍ ଷ୍ଟପେଜଟା ଆସିଯାଇଛେ। ଦେଖୁଛ କି ନି, ସଭେ ଆମର୍ ସାଙ୍ଗମାନେ ଏଟା ପୁରା ବ୍ୟାଗ୍ ପତର ରେଡି କରିଛନ୍, ନାଇଁ ହୋ ପାର୍ଟନର? ଏଟା ଆମର୍ ରସିଆଟେ। କାଁ ବୋଲଛେ ପାର୍ଟନର? କେନ୍ ଗାଁ ଏଟା ଆସିଛି ହୋ? ବିଜୟନଗରମ। ବିଜୟନଗରମ। ଆକ୍ଚୁଆଲି ବିଜୟୱାଡ଼ା ଉତରମୁ, ବିଜୟୱାଡ଼ା ନାଇଁ, ସରି, ବିଶାଖାପାଟଣା ଉତରମୁ ବୋଲି ଭାବୁଥିଲୁ, ବାକି ବିଜୟନଗରମରୁ ଆମର୍ ଟିକେଟଟା କାଟା ହେଇଛେ, ଖରିଆ ରୋଡ଼କୁ। ଦେଖୁଛ କି ନି, ଆମର୍ ଏଟା ମାନେ ପୁରା ଖାଲି ହେଇଗଲାନ ସିଟ୍ ମାନେ, ଆମେ ଯେନ୍ ଯେନ୍ ବସିଥିଲୁ। ଆମେ ଆମର୍ ଷ୍ଟପ୍ରେ ଉତରି ଯାଇଛୁ, ଯେନ୍ଟା କି ବିଜୟନଗରମ ଷ୍ଟେସନରେ। ଆରୁ ଆମର୍ ପାର୍ଟନର ମାନେ ବସଲା, କାଁ ପାର୍ଟନର, ଉମେଶ ପାର୍ଟନର? ହଁ, ପାର୍ଟନର। ଇନୁ କେତେବେଲେ ଟ୍ରେନ୍ ଅଛେ ଫିର୍ କହିଦିଅ। ଇନୁ 10:20ରେ ଅଛେ। 10:20 ଟ୍ରେନ୍ ଅଛେ। ପାର୍ଟନର, ତମକେ ଏକା ଖୋଜୁଥିଲି ମୁଇଁ, ଦେଖୁଛ। ଏ ମନୁଷଟା ଟ୍ରେନ୍ରେ କଲିଆ ଦିଶୁଥିଲା, ଇହାଦେ କେନ୍ତା ଦିଶୁଛେ, ଦେଖୁଛ ତ? କେନ୍ତା ଦିଶୁଛେ ହୋ? इसका कारण नरेंद्र मोदी। ହଁ। इसका कारण नरेंद्र मोदी। ଦେଖ ଆମର ପ୍ରଭାସ ପାର୍ଟନରକେ। ଟିକେ ଟିକେ ବର୍ଷା ହଉଛେ, ମସ୍ତ ଲାଗୁଛେ। ଟ୍ରେନ୍ ଯେତେବେଲେ ଆସବା, ହେତ୍କି ବେଲେ ବସିକରି ଫେର୍ ଯିମୁ ଘରକେ ଆର୍ କେଁ। ଆକ୍ଚୁଆଲି ଏବେ ବିଜୟନଗରମ ରେଲୱେ ଷ୍ଟେସନର ବାହାରେ ଅଛୁ। ଆଉ ଦେଖ, ଏଟା ଇଆଡ଼େ ଅଛେ ଟଏଲେଟ୍, ଯାହାକେ ଗାଧବାର ଅଛେ କି ଫ୍ରେଶ୍ ହେବାର ଅଛେ ବୋଲେ ଇନକେ ପଲେଇ ଆସବ ସିଧା। ଆମେ ଖୋଜି ଖୋଜି ସେନେ ଗଲା ପରେ ପହେଲା କର ଆସିଛୁ କି ନି, ହେଥିଲାଗି ତମକେ ମନକେ କହିଦେଉଛେ, ଏଟା ଯେ ବି ଚାହୁଁଛ ପଲେଇ ଆସବ ଇନକେ ଫ୍ରେଶ୍ ହେବାର ଲାଗି। ତ ଆମେ ଆକ୍ଚୁଆଲି ନାସ୍ତା କରବାର୍ ଲାଗି ବାହାରକେ ଆସିଥିଲୁ। ଆର୍ ଘୁମା ଘୋଟ ଇନ ପୁରା ବନେ ବର୍ଷା ହଉଛେ, ଦେଖୁଛ କି ନି? ଟୁଆଲ ଢାବିଛେ ଆମର। ଉମେଶ ପାର୍ଟନର, ଆମେ ଟୁଆଲ ଢାବି ହେଲୁ ଆର୍ ଯାଉଛୁ। ଆମର ଆଗେ ଅଛନ୍ ପ୍ରଭାସ ପାର୍ଟନର ଆରୁ ଜିତୁ ଆରୁ ସଫଲ। ଏ ଷ୍ଟେସନ ଦେଖ, ଷ୍ଟେସନକେ ଯାଉଛୁ ନା, ଏବେ ନାସ୍ତା ନାସ୍ତି କରି କରି ଆସ୍ନୁ ଆଉ। ତ ଦେଖୁଛ କି ନି, ପୁରା ଟୁପୁର ଟାପୁର, ଟୁପୁର ଟାପୁର ବର୍ଷା ହଉଛେ ପୁରା। ମଜା ଖତରା ଦିଶୁଛେ ବୋଲ ତ ବର୍ଷା ଲାଗି ଆକ୍ଚୁଆଲି। ଏଇଟା ଗୋଟେ କାଣା ଦେଖ ତ, ଏ କାଣା ଗୋଟେ ଖାଇବାର ଜିନିଷ ଅଛି ଯେ କାଉ ଗୋଟେ ହେନ ଖୋଉଛେ, ଦେଖୁଛ କି ନି ଏଇଟା? ଆଉ ଇନେ ଆକ୍ଚୁଆଲି ପାଞ୍ଚଟା ପ୍ଲାଟଫର୍ମ ଅଛେ, ଆଉ ଆମର ଟ୍ରେନ୍ଟା ଅଛେ 10 ବାଜିକରି 20 ମିନିଟ୍ରେ, ଆର୍ ଏବେ ଟାଇମ୍ ହେଇଛେ 9 ବାଜିକରି 5 ମିନିଟ୍, ମାନେ ଆମକେ ଆର୍ 1.5 ଘଣ୍ଟା ପାଖାପାଖି ୱେଟ୍ କରବାର୍ ପଡ଼ବା। ଆରୁ ଟିକେ ଟିକେ ବର୍ଷା ହଉଛେ, ଦେଖୁଛ କି ନି? ଆଉ ଆମର ଇନ୍ଦ୍ର ପାର୍ଟନର ପୁରା ମୁଡ୍ରେ ଅଛନ୍, ଫୁଲ୍ ମୁଡ୍ରେ ଘର୍ ଯିବା ଲାଗି, ନାଇଁ ହୋ? ତମେ କାହାକେ ଜଗିଛ ହୋ? ହେଁ? ଟ୍ରେନ୍କେ ଜଗିଛ? କେନ୍ ଟ୍ରେନ୍କେ? ଟ୍ରେନ୍ ଗାଡ଼ି ଆଉଛେ, ଟ୍ରେନ୍ ଗାଡ଼ି। କେତେ ଟଙ୍କା? ବସବ ତ। ସମତାସ। ଆଲୁଟା ଫିନ୍ ଚଟନି ଟିକେ ଟିକେ ହେଇଛେ। ଓହୋ। ଆରେ ଦେଖୁଛ କି ନା ଆମର ଦୋସ୍ତ କେ। ମୁଇଁ ନା ସଫଲ ସାଙ୍ଗେ ଯିମି ବୋଲଛେ। ଆଚ୍ଛା, ମୋର୍ ପ୍ରେମ କାହାନୀ ଅଧୁରା ରହିଛେ ବେଲେ ସଫଲ ସାଙ୍ଗେ ଯିମି। ସଫଲ ପୁରା କରବେ। ପୁରା ଯିବା କି ନି? ମୁଇଁ ସଫଲ ହେଇକରି ଯାଉଛେ। ପ୍ରେମ କାହାନୀ କେ ସଫଲ କର। ହୟ ତ। ଇ ସଫଲ ନାଇଁ ବୋଲିକରି ଆଜକା ମୁଇଁ ସଫଲ କରବାର ସଫଲ ରିଜନ କାଣା? ସଫଲ ହଉଛନ୍ ମଝି ରାତିର ସ୍ୱାମୀ। ତ 3 ଘଣ୍ଟା ୱେଟିଂ କଲା ପରେ ଧୀରେ ଧୀରେ ପୁରା ଦେଖୁଛ କି ନାଇଁ, ବୁଢ଼ା ବୁଢ଼ୀ ଭଳିଆ ଆମର ଟ୍ରେନଟା ଆସୁଛେ। ଆର୍ ରୋହିତ ଦେଖ ପାର୍ଟନର, ଦେଖୁଛ, ଏବେ ଆମର ଟ୍ରେନଟା ଆସୁଛେ, ଏଇଟା ସମତା ଏକ୍ସପ୍ରେସ। ଏନ୍ତା ଟ୍ରେନରେ ସଫର କରୁଥିଲେ ଆଉ ବର୍ଷା ହେଲେ ଭିଉ ମାନେ ପୁରା ୟୁନିକ୍ ଲାଗ୍ସି ନାକେ। ପାର୍ଟନର, କାଣା ଦେଖୁଛ? ଏଇଟା ଓଡ଼ିଶାକେ ଆସିଗଲୁ ନା। ଓଡ଼ିଶାକେ ପଲେଇ ଆସିଲୁ ନା? ହଁ। କେନ୍ ଜାଗା ଏଇଟା? ଏଇଟା ରାୟଗଡ଼ା। ରାୟଗଡ଼ା। ତ ଆମେ ପଲେଇ ଆସିଛୁ ଆମର ଓଡ଼ିଶାର ରାୟଗଡ଼ାକେ, ଯେନ୍ଟା କି ଆନ୍ଧ୍ରା ଆରୁ ଓଡ଼ିଶାର ବର୍ଡର। ଏବେ ମୋର୍ ଷ୍ଟପରେ ଉତରି ଯାଇଛେ, ଯେନ୍ଟା କି ହରିଶଙ୍କର ରୋଡ, ମାନେ ଲାଠୁରରେ। ଆର୍ ଏଇଟା ମୋର୍ ସାଙ୍ଗମାନେ ମକେ ଛାଡ଼ି ଆସିଛନ୍, ବୋଲେ ଛାଡ଼ି ଆସିଛନ୍ କି ମକେ ଦେଖ। ଟିକେ ଠେଲି ଲାଗୁଛେ। ଠେଲ, ଠେଲ। ବୋଲେ ଟିକେ ଠେଲୁଛୁ ଟ୍ରେନ୍। ତ ମକେ ଯେନ୍ ଦୁଇ ଲୋକ୍ ଆନି ନି ଷ୍ଟେସନକେ ଛାଡ଼ି ଆନିଥିଲେ, ଏଟା ଦେଖ, ସେ ଦୁଇ ଲୋକ୍ ହିଁ ମକେ ଆନି ଆସିଛନ୍ ଫେର୍। ଢୁଟୁମା ଢୁଟୁମା ମାନେ ଏଟା ବାଲ୍ ବୁଲା କାଟିଛେ ଯେ ପୁରା, ମେଡା ପୁଲିସ ବଲସତ୍ କେ ଯେ। ଆଉ ବର୍ଷା ହେଇଛେ ଇଆଡ଼େ, ଦେଖୁଛ କି ନି, ଇଛନ୍ ଏକା ବର୍ଷା ହେଇଥିଲା ଏଟା। ତ ରାତି ଘର୍ ଆସବାର୍ ଟାଇମ୍କେ ପାଖାପାଖି 8ରୁ 8:30 ହେଲା, କେନ୍ ବେଲେ କି ଆକ୍ଚୁଆଲି ବର୍ଷା ହେଲା ବାଟେ ତ ଆମେ ଅଟକିଥିନୁ। ଆଉ ରାତି ନେଇକେ ପୁରା କଣ୍ଟିନ୍ୟୁ ନନ୍ଷ୍ଟପ୍ ସକାଲ ତକ୍ ଆମର୍ ଆଡ଼େ ବର୍ଷା ହେଇଛେ। ତମର୍ ଆଡ଼େ କେନ୍ତା ହେଲା ଯେ କହେବ। ଆର୍ କେନ୍ କେନ୍ ଭିଡ଼ିଓ କରବାର୍ ଲାଗି ଯଦି ଚାହୁଁଛ ବେଲେ କମେଣ୍ଟ କରବ ମକେ। ମୁଇଁ ଆକ୍ଚୁଆଲି ଆନ୍ଧ୍ର ପ୍ରକାଶମ ଡିଷ୍ଟ୍ରିକ୍ଟର ଦର୍ଶୀରେ ବିଡି କରୁଛେ, ସେନ ମୋର୍ ସେଣ୍ଟରଟା ପଡ଼ିଥିଲା। ଆର୍ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଗୋଟେ ମାରବ।